ଆଜି ଆମେ ଡେ 11 ତକ୍ ଯେନ୍ଟା ଆମେ ପହଞ୍ଚିଛୁଁ। ଆଉ ମାଇସେଲ୍ଫ ଅଚ୍ୟୁତାନନ୍ଦ ବେହେରା, by profession as a mind trainer and memory coach। ଆଜି ଆମେ ଯେନ୍ଟା ଶିଖ୍ମା, କେନ୍ସି ବି ଫର୍ମୁଲାକେ କେନ୍ତା କରି ଆମେ ୟାଦ୍ କରିପାରମା, ଆଉ କେନ୍ ତରିକାରେ ଆମେ ୟାଦ୍ କଲେ ଆମେ ଲଙ୍ଗ୍ ଟାଇମ୍ ତକ୍ ୟାଦ୍ କରିପାରମା ଆଉ ଇଜିଲି ୟାଦ୍ କରିପାରମା। ଆଜିକା ଡେଟ୍ରେ ବହୁତଟି ଷ୍ଟୁଡେଣ୍ଟମାନଙ୍କର ଯେନ୍ଟାକି ଫର୍ମୁଲାକେ ୟାଦ୍ କରବାରେ ବହୁତଟି ସାରା ପ୍ରୋବ୍ଲେମ୍ ଫେସ୍ କରୁଛନ୍। ତ ଚାଲୁନ୍, ଆଜି ଆମେ ଶିଖ୍ମା, ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଟାକି ଫର୍ମୁଲା ୟାଦ୍ କରବାରଟା। ଏକ୍ଜାମ୍ପଲ୍, ମନେକର ଗୁଟେ ୱାର୍ଡ଼ ଅଛେ ଯେ S is equal to D by T। ଇତାର ମତଲବ କାଣା? Speed is equal to distance by time। ଆମେ ଇ ତରିକାରେ ଆମେ ୟାଦ୍ ରଖିପାରମା। ସର୍ଟକଟ୍ରେ କାଣା କହେମା? S is equal to D by T, ମତଲବ speed is equal to distance by time। ଇ ହିସାବେ ମନେ ରଖିପାରମା। ଆଉ ଗୁଟେ ତରିକା ଆମେ ମନେ ରଖିପାରମା, ମନେକର ଆଉ ଗୁଟେ ୱାର୍ଡ଼କେ ସ୍ଲୋ ଡ୍ରାଇଭର ଥିଙ୍କ। ଇଟାକେ ଆମେ କେନ୍ତେ ମନେ ରଖମା? SDT। ମନେକର କେନ୍ସି ବି ୱାର୍ଡ଼କେ ତାର୍ ପହଲା ଲେଟର୍ ନେଇକରି ଆମେ ସର୍ଟ ଫର୍ମ ବନେଇକରି ବି ୟାଦ୍ ରଖି ପାରମା। ଆଉ ଗୁଟେ ଆମେ ଏକ୍ଜାମ୍ପଲ୍ ନେମା, E is equal to MC square। ଇତାର ଫୁଲ୍ ଫର୍ମ କାଣା ହେ? Energy is equal to mass of coffee X କଫିର ସ୍କୋୟାର। ଇଟାକେ ଆମେ କାଁ କର୍ମା? E is equal to MC square, ଯେନ୍ଟା ସର୍ଟ ଫର୍ମରେ ଆମେ ୟାଦ୍ ରଖିପାରମା। ଆଉ ଆମେ ଆଉ କେନ୍ତେ ୟାଦ୍ ରଖିପାରମା? ଆମେ କେନ୍ସି ବି ଫର୍ମୁଲାକେ ଆମେ ମାଇଣ୍ଡ ମ୍ୟାପିଂ ବନେଇକରି ତ ତାହାକେ ବି ଆମେ ୟାଦ୍ ରଖିପାରମା। ଗୁଟେ ଡାଇଗ୍ରାମ କାଟିକରି ତ ସେ ଡାଇଗ୍ରାମ ହିସାବରେ ଆମେ ୟାଦ୍ ରଖିପାରମା। ଆଉ ଡାଇଗ୍ରାମ ଯଦି ଆପଣଙ୍କୁ କାଟି ନାଇଁ ଆସେ, ଆପଣ ଯାଇକରି ଗୁଗୁଲରେ ସର୍ଚ୍ଚ କରବେ, ମାଇଣ୍ଡ ମ୍ୟାପିଂ ମାରବେ, ତ ସେ ଜାଗାରେ ଆପଣଙ୍କୁ ଡାଇଗ୍ରାମ ମିଲିଯିବା। ଆଉ ଡାଇଗ୍ରାମ କାଟିକରି ଆପଣ କେନ୍ସି ବି ଫର୍ମୁଲାକେ ଇଜିଲି ୟାଦ୍ ରଖିପାରବେ। ତ ଆଜି ଯେନ୍ଟା ଆମର ଚ୍ୟାଲେଞ୍ଜ, ଆମେ ଯେନ୍ଟା କର୍ମା, ତିନିଟା ଡିଫିକଲ୍ଟ ଫର୍ମୁଲାକେ ଯେନ୍ଟା ପହଲା ସିଲେକ୍ଟ କରୁନ୍, ଆଉ ସେହି ଫର୍ମୁଲାକେ ତାର ସର୍ଟ ଫର୍ମରେ ବନେଇକରି ୟାଦ୍ ରଖୁନ୍। ଆଉ ଆପଣଙ୍କୁ କେନ୍ସି ପ୍ରକାର ଆର୍ ବି ଡାଉଟ୍ କରି ଯଦି ଅଛେ, କମେଣ୍ଟ କରିକରି ଜରୁର ବତଉନ୍। ଆଉ ଏଇ ଭିଡ଼ିଓକେ ଯଦି ଆପଣଙ୍କୁ ପସନ୍ଦ ଲାଗଲା, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓକେ ଆପଣଙ୍କର ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର ଜରୁର କରୁନ୍। Thank you, ନମସ୍କାର।